ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଏଇଟା ଦେଖୁନ୍, ମୁଇଁ ବାରି ଆଡ଼କେ ଆଜକା ଆଉଛେଁ, ଆର୍ ଯାଉଁ ବୁଲମା ଆମର୍ ବାରି ଆଡ଼େ କାଣା କାଣା ଅଛେ, କାଣା କାଣା ଯେ ସବୁ ଦେଖମା। ତ ଜୁଡ଼ି ରହିଥନ୍ ଭିଡିଓରେ, ସର୍ବା ତକ୍ ଟିକେ ଦେଖବେ ଭିଡିଓକେ। ଏ ଦେଖି ଆସ। ତୁଲ ବେଲେ ଇଆଡ଼େ ମୁଇଁ ଇଟା ଛିଡ଼ି ଯାସି ଅଧା ଦୂରୁ। ଇ ଗୁଟକ ଏତ୍କି ବତିରା ନା ତୁଲବ ବେଲେ ପଛେ ଆଉ ଭଲ୍ ନା ହୁଏ। ଏଦେ ତିନିଟା ଜହ୍ନି ଅଛେ ଇନୁ। ତୁଲି ନେବ ଆସ। ଏଦେ, ଏଦେ। ତାହେଲେ ବୁଢ଼ା ହେଇଯାସି। ନା, ବୁଢ଼ା ହେଇଟା ସେ ଆରି ଜହ୍ନି। ହେଟା କଷି ହେଇଛେ, ହେଟା ଥାଇ ଦେ ତ। ଏ ଗଛେ ଆମ୍ ଥିଲା, ତେଲେ ତକ୍ ପଡୁଥିଲା। ଯେ ତୁଲି ନିଅ ଫେର୍ ବି। ହଁ, ତୁଲି ନିଅ, ରାନ୍ଧମା। ହେଟା କାଣା କେନ୍ତା ହେଇଛେ କେଁ ଯେନ୍କି? ଚଢ଼େଇ ଠୁକି, ଚଢ଼େଇ ଠୁକି। ହେଟା ରହେବା ନା କୁହି ଯା, ହେନ୍ତା ହେଲେ କୁହି ଯାସି। କୁହି ଯାସି। ତମେ କେନ୍ ବାଟୁ ଆଉ ବାଟ୍ ଅଛି ଯେ ଇଟା ଯିବେ ଯେ କେ ଜାନି? କେନ୍ ବାଟେ ଏଇଥିରେ ବାଟ୍? କେନ୍ ବାଟେ? ଇ ଝୁଡ଼କୁ ବାଟେ? ଏ ବୁଆ, ବିନ୍ କହୁଁ ଲୋକର୍ ଦିହେଁ କାଁ କାଣା ହଉଛେ ପୋକ୍ ପୋକା। ବିଷାନ୍ ପୋକ୍ ସେଦିନ ଖୁଜାଲା ଯେ ଖୁଜେଇ ଖୁଜେଇ ଅଥା। ଆର୍ ଫେର୍ ଏନ୍ତା ବାଟେ ଯା ବେଲା ବେଲକେ ତ ଏନ୍ତା ବାଟେ ଲୁଇଁ ଲୁଆଁ କରି ଆଏଲା ବେଲେ ତ ଆର୍ ନା କହନ ଗେ। ସେ ମାଖନ୍ କେଡ଼େ ହେଇଛେ। ଫୁଲ୍ ଫୁଟୁଛେ, ବାବୁ ଖାଏସି, ତୁଲିଥିଲେ ଇସ୍ତା। ଏଇ ଗୁଟେ ନ କଷି ଆଉ ନାଇଁ ହେଲା। ଏ ଭିତରେ ଲୁକି କରି ଅଛି। ଏଇ ମାଖନ୍ ନା ବଢ଼େ ଆଉ ତୁଲବ ଏଟା। କଷି ଧରୁଛେ ଧରବାଟେ ଯେ। ଡରିଲେ ତ। ମେଘ ଦେଖ ହେଲାନ। ଏଠି ମେଘ ହେଲାନ, ପୁଟଲ୍ ଗୁଟେ ବି ବଢ଼ିଆ ପୁଟଲ୍ ଅଛି। ଫଲୁଛେ ପୁଟଲ୍ ଟିକେ କଷି ହେଇଛେ। ଦଏଲାନ ତୁମେ ଉଷୋ ଟିକେ ନେବା, ସାର୍ ଟିକେ ନେବା, କିଛି ନେବା, କାଣା ପଡ଼ବା। ଆର୍ ଚଢ଼େଇ ଦେଖ କେନ୍ତା ଯାଇଛେ ସେ ହେରେ। ପଲା ଲାଗେ। କି ତ। ଏଟା କୁହୁଲା କି ପେନ୍ ହେ? ହେ ଦୁରିଆ ଦୁରିଆ ନୁ ଯେନ୍। ଜହ୍ନି। ହେଟା ନା ବଢ଼ି ହଉ। ଫଲି ଯାଇଛେ ବୋଲି ଫଲି ଯାଇଛେ କେନ୍ତେ କରି। ଖରା ହେଲାନ ଏଟା। ହେ ନୁହେଁ, କଦଳୀ ଗଛ। ପୁଟଲ୍ ଲହା ପରେ ଯାଇ ଘିଚି ନେମି ତଲକୁ। ହେ ଛୋଟ ଛୋଟ କଷି। କେନ୍ଟା? ହେଟା ନାଇଁ, ହେଟା ଆର୍ ପତର ବାଡ଼କି। ନା ଘାସ କାର୍ ଲାଗି ଦେଇନିଛ? କେନ୍ଟା ହେଟା ଆର୍ ଛୋଟେ, ଆର୍ ଦେମି ବୋଲିକି ଆର୍ ଛୋଟେ ହେଟା। ରାହାଡ଼ ଆରି ଦେବ କି ସବୁଆଡ଼େ ଦିଆ। ସମାନ କରିମି ହେଟା। ଇ ମୁଡ଼ ସେ ମୁଡ଼ ତକ୍ ସବୁ ଦେଲେ। ସବୁ ରାହାଡ଼ ଦେମି, ଏତ୍କି ଦୂର ପୁରା ଦେମି। ଏ ଶାଗ୍ ସେମାନେ ନେମି ବୋଲଛନ୍। ହଁ, ବଢ଼ିଆ ହେଇଛେ। ଲଟା କେତେ, ଏଇଟା କେତେ ଟଙ୍କା ଦେବେ? କେଜି 40 ଟଙ୍କା ହିସାବରେ ଦେମି। ଦେଇନମ। ସେଟା କିଏ ଗୁଟେ ପୁଆଲ କୁହୁଲଉଛେ କେଁ? ଅନାଥ ବି ପେନ୍ ଯାଉଛେ, ଝୁଲେ ଲହ ଦେବ ଯାହା ବୁଆ, ପଛେ ଫଲେ ନି କି କିଛି ନି, ପୋକ୍ ଲାଗ୍ବା ଯେ ଫଲବା ବୋଲିକରି ଜଗାବ, ଦେଖଲା ବେଲେ କିଛି ଫଲେ ନି। ଆଗରୁ ଆଦୁ ଦେଇ ନି ତ ନାଇଁ ତ। କାକେର୍ ଯେ ହେଟା ନୁହେଁ, ହେଟା ବଢ଼ବା, ହେଟା ଟାଇମ୍ ଅଛେ, କଷି ହେଇଛେ ହେଟା। ଇଏ ଲମ୍ବା ଲମ୍ବା ଜହ୍ନି ହେଇଛେ। ଇଆଡ଼େ କଷି ଲମ୍ବା ନା ସବୁ। କଷି ଲମ୍ବା ଲମ୍ବା। ଫଲଲେ ତ ହେ ଚାପେ କି ଦୁଇ ଚାପ ଫଲସି, ଆଉ କାଣା ଜହ ଫଲସି। ଆର୍ ନୂଆ ନୂଆଟା ଆଉଛେ ତ ଫଲବା ବେଲେ କି କେନ୍ତା ହେବା ଯେ। ଇନୁ ମନେ ଗୁଡ଼ା ଅମୃତମଣ୍ଡା ଗଛ ଥିଲା ରେ, ନାନ କାହିଁ ଗଲା ଯେ। ଆର୍ ହେ ଛତି ଦୁଇ ବୋତଲ ଆନଲେ ପୁଆଲ କେ ଦେଲେ ପକେଇଦେଲେ ନାଇଁ ହେତା। ଏ ଇଟା ଆଉ ଚିନା ତ ବଢ଼ବା କି କେନ୍ତା ହେବା, ନହେଲେ ତୁଲି ନେବ। ଛୋଟ୍ ହେଇଛେ ନା ବଢ଼ବା ଇଟା ବି। ଏଟା ତ ଶାଗ୍ ଖାଲି ଫୁଲ୍ ଫୁଟୁଛେ ଶାଗ୍। ତ ଦେଖୁଥିଲେ ଆଉ ବାରିଆଡ଼େ କେତେ କେତେ କାଣା କାଣା ଫଲିଛେ ଆଉ କାଣା କାଣା ଜଗେଇଛୁଁ ଯେ। ତ ଆଜି ଟିକେ ମୁଇଁ ବାରିଆଡ଼େ ବୁଲସି ବେଲି ଆଉ ଏଇଟା ଘରକେ ଏଲି, ଦେଖଲି ବେଲେ ଏଇଟା ସାଇନ୍ସ ଏକ୍ଜିବିସନ୍ ହେବା। ତ ୟଶ୍ କିନି ଆନିଛେ ତାର୍ ସାମାନ ପାତି ଆଉ ଏଇଟା ତାର୍ ଦିଦି ମାନଙ୍କୁ ବନେଇ ନିଅ ବୋଲଛେ ଆର୍ କହୁଛେ। ତ ଏମାନେ ତିନି ଭାଇ ଭଉଣୀ ଏଇଟା ବନଉଛନ୍। ଶୋଭିତ କର୍ମି ଘେନା କରେ ବୋଲୁଛେ, ଏତେ କେନ୍ତା କରବା କି ଜାନି। ତାର୍ପରେ ଫେର୍ ଇଟା ମୁଇଁ ଲଗେଇ ନେଇଥିଲି ଚାଉଲ୍, ତ ଚୁଇଲ୍ ଟିକେ ଜାଲସି ବେଲି, ଆଉ ପାଏନ୍ ପୁନି ତ ବର୍ଷା ହେବାର୍ ନି ବେଲେ ଏଇଟା ଜହ୍ନି ଅଛେ, ଜହ୍ନିକେ କେନ୍ତା କେନ୍ତା କର୍ମା ଆଉ କାଣା କାଣା ରାନ୍ଧମା ଯେ ସବୁ ଯାହା ବି କର୍ମି ସେୟାର କର୍ମି ଆପଣମାନଙ୍କର ସାଙ୍ଗେ। ଆଉ ଏଇଟା ବର୍ଷା ହେଇଛେ ଚଟନି, ତ ଦେଖୁନ୍, ଇଟା ଜଣେ ପିଠା ଖୁଆର ଦେଇଥିଲେ ବେଲେ ଖାଇଛନ୍ ଛୁଆମାନେ ଆଉ ଅଧା ରଖିଛନ୍। ଆଉ ସକାଲର୍ ନାସ୍ତା ନୁସ୍ତିର ମୁଇଁ ନା ଦେଖେଇ, ଆଉ ସକାଲେ ଏଇଟା ଇଟଲି ବନା ହେଇଥିଲା, ତ ଇଟଲି ଆଉ ଚଟନି କରିଥିଲୁ। ଆଉ ମୁଇଁ ଭିଡ଼ିଓ ନା କରିନ, ଆଉ ହେନ୍ତି କରି ଟିକେ ଟିକେ ଯେନ୍ତା ଥିଲା। ଆଉ ତାରପରେ ଏଇଟା ଦାଏଲ୍ ଲଗାବାର୍ ଲାଗି ବି ବସେଇ ନେଇଛେଁ। ଆଉ ଏଇଟା ଅଦା ରସୁନ୍ ନା ଥାଇ ପିସାଲାଟା, ତ ବନି ଟିକେ ପିସି ନେଇଥିମା ବୋଲିକରି ବାହାର କରେଇଛେଁ। ଆଉ ଏନ୍ତା ହଉଛେ ଘର୍ ମାନକେ କାମ୍ କରବାର୍। ଆଉ ଭିଡ଼ିଓ ଡେଲି ଡେଲି ତ ଦେଇ ନାଇଁ ହେବାର୍, ଦିହି ପା ଟିକେ ଭଲ୍ ଭୁଲା ନାଇଁ ଲାଗବାର୍ ବେଲକେ, ବେଲେ ଯେନ୍ତା ଯେତେବେଲେ ହେବା ଦଉଛେଁ। ଆଉ ଦେଖବେ ଆପଣମାନେ, ଆଉ ଟିକେ ଟିକେ ସପୋର୍ଟ କରବେ। ତ ଇଟା ଦେଖୁନ୍, ଅଦାକେ ବି ଛେଚି ନଉଛେଁ। ଆଉ ଯଦି ଅଦା ରସୁନ୍ ଟିକେ ପିସାଲା ନାଇଁ ଥିଲେ ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ଆଉ ସାଙ୍ଗେ ସାଙ୍ଗ କରି ନା ହୁଏ, ଟିକେ ସାଙ୍ଗେ ସାଙ୍ଗ କରବାର୍ ଲାଗି ଟିକେ ଲେଟ୍ ଲାଗ୍ସି। ତ ମସଲା ମୁସଲି ସବୁ ରେଡ଼ି ଥିବା ବେଲେ ତୁରନ୍ତ ନା ହରବରେ ତରବରେ, ଆମର୍ ଘରେ ତ ବହୁତ କାମ୍ ହେସି ବେଲେ ହେଥିର୍ ଲାଗି ସବୁ ଜିନିଷ୍ ଆଗରୁ ରେଡ଼ି କରି ଯଦି ନା ରଖିଥିବ ବେଲେ କିନି ନା କରି ହୁଏ। ଆଉ ମସଲା ବି ଜିରା ଆଉ ଧନିଆ ହେନ୍ତା ସବୁ ତେଜ୍ ପତର୍ ମିଶେଇ ମୁସା କରି ସବୁ ଶୁଖା କରି ବାଟି କରି ରଖିନେସି। ତ ଏଇଟା ନିନି ମାନେ ଅଛନ୍ ଘରେ ବେଲେ ଫୋନ୍ ଟିକେ, ଭିଡ଼ିଓ ଟିକେ ଟିକେ କରି କୁରା ନଉଛନ୍। ତ ଏଇଟା ସବୁ କଟାକୁଟି କରିଛେଁ, ଆଉ ତାରପରେ ଫେର୍ ରାନ୍ଧବାର୍ ଲାଗି ଆଉ ଜହ୍ନିକେ ଏଇଟା ସନ୍ତଲି ନେସି ବେଲେ। ଆଉ ଜହ୍ନି ମସଲା ଥି ରାନ୍ଧଲେ ବି ଭଲ୍ ଲାଗ୍ସି, ବାକି ମତେ ଜହ ଭଲ୍ ଲାଗ୍ସି ବେସାର୍ ଆଉ କରଡି ଦେଇକରି ରାନ୍ଧଲେ। ତ ଛୁଆମାନେ ଆଜକା ମସଲା ଦେଇକରି ଝୋଲ୍ କର୍ମା ବେଲେ। ତ ହେଇଗଲାନ ଆମର୍ ଜହ୍ନି, ଆଉ ଉଏଲ୍ ଦେଇଛେଁ, ପାତଲଘଣ୍ଟା ଗୁଟେ ଦିଆ ହେଇଛେ। ତ ଦେଖୁନ୍, ଆଉ ତୁନ୍ ଶାଗ୍ ତ ଯେତେ ରେଟ୍ ଯେ ନା କହନା, ଟିକେ ବାକିଟା କମଲାନ, ବାକି ପାତଲଘଣ୍ଟାଟା ନା କମବାର୍। ଆଜି ଫେର୍ କେତେ ଲେଖା ହେଇଥିବା ଯେ। ଆଉ ଭିଡ଼ିଓଟା ଥିଲା ଆଗରଟା, ମାନେ ଆମର୍ ହେଇଗଲାନ 2-3 ଦିନର୍ ଆଗର୍ ଭିଡ଼ିଓ ଏ, ଆଉ ମୁଇଁ ନା ଦେଇ ପାରୁଥାଇ। ତ ଦେଖୁନ୍, ଏଇଟା ମୁଇଁ ଜହ୍ନି ହେଇଗଲା, ତାରପରେ ଫେର୍ ଦାଏଲ୍କେ ଇଟା ବଝିନେସି ବେଲି। ଆଉ କେତେ ଗରମ ଲାଗୁଛେ ଯେ ପୁରା ଦିହି ମୋର୍ ଜଲି ଯାଉଛେ। ଆଉ ବର୍ଷା ତ ହେବାନି, ଆଉ କାର କାର ଆଡ଼େ ବର୍ଷା ହଉଛେ ଯେ କହେବେ ଆପଣମାନେ। ଆମର୍ ଆଡ଼େ ତ ବିଲକୁଲ ବି ବର୍ଷା ନାଇଁ ହେବା, ଖାଲି ଏକଟା ବାଦଲ କରିଛେ ଯାହା। ତ ଯଦି ଏନ୍ତା ବର୍ଷା ନାଇଁ ହେବା ବେଲେ କି ମରୁଡ଼ି ହେବା ପୁରା ନିଶ୍ଚିତ ଏ। ଆରୁ ମରୁଡ଼ି ହେବା କାଣା ହେବା ଯେ କିଏ ଜାନିଛେ। ଆଜି ମହାପୁରୁ ପଡ଼ିଗଲେ, ବଳଭଦ୍ର ମହାପୁରୁ, ସେଥିର୍ଲାଗି ତ ସବୁବେଲେ ଯେନ୍ ଏଇଟା ମାନେ ଆଉଛେ, ଖବର ମାନେ ଆଉଛେ ଯେ ନା କହୁନ, ଶୁନିକରି ଡରେ ମରିଯିବ। ତ ହେଟା ଥିଲା କଥା। ଆଉ ତାରପରେ ଫିର୍ ଦେଖୁନ୍ ଆମର୍ ଦାଏଲ୍, ଆଉ ଏଇଟା ହଉଛେ ରାହେଡ଼ ଦାଏଲ୍, ଆଉ ରାହେଡ଼ ଦାଏଲ୍ ଖାଏସନ୍ ଛୁଆମାନେ, ମନା ନା କର। ଆଉ ଫେର୍ ଆଉ ଘେ ଯିମି ରାନ୍ଧି ବାଢ଼ି ସାଏଲେ ବେଲ୍କେ। ତ ବାରି ଇଟା ଦେଖୁନ୍ ପୁଟଲ୍ ଗାର୍ ମାନେ, ଆଉ ଇହାଦେ ଫଲି ବସଲାନ ପୁଟଲ୍ ଗୁଟେ ଗୁଟେ। ତ ଦେଖୁନ୍, ଏ ବାଟ୍ ବିଲକୁଲ ନାଇନ, ଜଗେଇ ଜୁଗା ନେଇଛନ୍। ବେଲେ ଏଇଟା ଫେର୍ ମୁଇଁ ଗଲି ବେର୍କେ, କାହିଁ ଯାଇଛେଁ ଦେଖବେ ଆପଣମାନେ। ଆଉ ବାରି କିନି ଇଟା ଜାଗା ଅଛେ ବେଲେ, ରାହେଡ଼ ମଞ୍ଜି ଘିନି ଆନିଛନ୍। ତ ଏଇଟା ଗାର୍ କରିନେଇଛନ୍ ଏନ୍ଥି, ଆଉ ଏଇଟା ତ ଆପନେ କରୁଛନ୍, ଆଉ ଏଥି ରାହେଡ଼ ଜଗାମା ବୋଲଛନ୍, ଆଉ ଏଇଟା ଜଗେଇ ଜୁଗା ଲାଗବାର୍ ଲାଗି ବୋଲିକରି ମୁଇଁ ଗଲି। ତ ଭଲ୍ ନା ଲାଗୁଥାଇ, ଫେର୍ ବି ଯାଏସିଁ ବେଲି, ଆଉ ଘାସ ବି ଦେଇ ନେଇଛନ୍, କିଏ ନେବେ, ଇନୁ ସଫା କରି କରି। ଇ ଯୋଉ ଟ୍ରାକ୍ଟର ଜୁତେଇଥିଲୁଁ, ଫେର୍ ବହୁତଟେ ଇଟା ଲଟା ଲୁଟି ହେଇଗଲା, ବେଲେ ଏଇଟା କରବାର୍କେ ପଡ଼ଲା। ଦେଖୁନ୍, ଇଟା ଗାରେ ଗାରେ ମୁଇଁ ଇଟା ବତେଇ ନେଲି, ଟିକେ ଛଡ଼ା ଛଡ଼ା ଜଗାବାର୍ ଲାଗି। ତ ଘିନି ଆନିଥିଲି ଅଧା କେଜି ମଞ୍ଜି, ବାକି ଏତ୍କିଟେ ଜାଗା ଥି ଅଗଲେଇ ଯିବା ବାଗିର୍ ଲାଗୁଛେ, ଆଉ ଏତ୍କିଟେ ନାଇଁ ଲାଗେ। ତ ତାର୍ କାକା ନେମି ବୋଲିକରି ବୋଲୁଛନ୍, ଦେଇନେମି ବୋଲିଥିଲେ। ଆଉ ଏଇଟା ଦେଖୁନ୍, ମୁଇଁ ଏଇଟା ଜଗଉଛେଁ। ଅଁଟା ଏତ୍କି ଲୁଇଲେ ଚଲସି, ଆଉ ବେଶୀ ଯଦି ଲୁଇବ ବେଲେ ଅଁଟାଟା ବହୁତ ଟାଣୁଛେ। ତ ଜଗେଇ ଜୁଗା ନେଇଥାଉଁ, ଦେଖମା ଫେର୍ କେବେ କେବେ ଫଲବା କାଣା ହେବା ଯେ। ଆଉ ବର୍ଷେ ବି ଜଗେଇଥିଲୁଁ, ଭଲ୍ ହେଇଥିଲା। ଆଉ ଦାଏଲ୍ ଯେତେ ରେଟ୍ ଯେ ତ ନାଇଁ କହନ, 160, 170। ତ ଜଗେଇଥିବାର୍ କଥା, ଯାର୍ ଜାଗା ଠାନ୍ ଅଛେ ସବୁଟା ଟିକେ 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 ଜଗେଇଥିବାର୍ କଥା। ନା କଦ୍ରି କରି ସମସ୍ତେ ସବୁଟା ଜଗେଇଥିବାର୍ କଥା, ଆରୁ ନିଜର୍ଟା ବାହାରଲେ ଖାଇଲେ ଟିକେ ଦୁସ୍ରା। ତ ଦେଖୁନ୍, ମୁଇଁ ଫେର୍ ପଲେଇ ପୁଲା ଆସ୍ଲିନ, ଆଉ ଏଇଟା ବଇଛେଁ, ଅଥା ଲାଗଲା ଯେ। ଆଉ ଫେର୍ କିନି ଇଟା ଥିଲା ଛତି, ଆଉ ତାର୍ ପରେ ଫେର୍ ଇଏ ଥିଲା, ହଁ, ଆମର୍ ରବିବାର୍ ଦିନର୍ ଭିଡ଼ିଓ ଏ। ତ ଇଟା ମୁଇଁ ଭାତ୍କେ ଓହ୍ଲେଇ ନେସି ବେଲି, ଆଉ ଭାତ୍ ଓହ୍ଲେଇ ନଉଛେଁ, ଆର୍ ଫେର୍ କାଣା କାଣା କରୁଛେଁ ଯେ ଜୁଡ଼ି ରହିଥାଉନ୍ ଆପଣମାନେ, ଭିଡ଼ିଓରେ କଣ୍ଟିନ୍ୟୁ ଦେଖୁଥାଉନ୍। ଆଉ ଟିକେ ସରବାର୍ ତକ୍ ଟିକେ ଦେଖବେ, ଅଧା ଅଧା ବନ୍ଦ ନା କରବେ। ଆଉ ଜହ୍ନି ଏଟା ତୁଲି ଆନିଥିଲି ମୁଇଁ, ଆଉ ନିନି କାଟୁଛେ ଏଇଟା ଛତି। ତାରପରେ ସବୁ ଭିଡ଼ିଓ ହେଦିନ ଖାଇବାର୍ ପିଇବାର୍ ଭିଡ଼ିଓ ହେନ୍ତେ ସବୁବେଲେ ସବୁଟା କରୁଥିଲେ ବି ଲୋକ୍ ବିତବିତା ହେବେ, ନା ଦେଖନ୍ ବୋଲିକରି ମୁଇଁ ନା କରବା। ଆଉ ଏଇଟା ସୁତି ମାଖିଛେ ମେହେନ୍ଦି ଆଉ ଦେଖଉଛେ। ତ ଏ ମେହେନ୍ଦି କାଁ ହେଲା ଯେ ମାଖିଛେ ଯେ କି ଜିନିଷ୍ ମୁଇଁ ବି ନାଇଁ ଜାନି, ମାଖିଛେ ତାର୍ ମନ୍କେ ଲାଗଲା ଯେ। ଆଉ ଏଇଟା ସ୍ୱାତିକେ ଦେଖଉଛେ, ଆଉ ତେତେଲ୍ ଘିନି ଆନିଥିଲେ ତ ତେତେଲ୍କେ ଏଇଟା ଭରି ନେବେଲି। ଆଉ ଭଲ୍ ତେତେଲ୍ ଏ, ବାକି କତା ଟିକେ ଟିକେ ଅଛେ, ତ ଆଉ ଟିକେ ଆଉ 2-4 କେଜି ନାଇଁ ଥିତ କାଁ ବୋଇଲି। ଆଉ ଇ ଚଟନି ଚୁଟନା ବନାବାର୍ ଲାଗି ତେତେଲ୍ ସବୁବେଲେ ଲାଗୁଛେ, ତ ଏଇଟା ଭରି ନେଇଛେ ସ୍ମୃତି, ଆର୍ କରି କୁରା ଲାଗୁଛନ୍ ଟିକେ ମୋର୍ ଲାଗି, ବେଲେ ନାଇଁ ହେଲେ ନାଇଁ ପାରତି। ଏଇଟା ଦେଖୁନ୍, ଛତି ରାନ୍ଧବାର୍ ଲାଗି ଏଥି ଅଏଲ୍ କମ୍ ଦେଇଛେ, ଆଉ ବାକି ଏଥି ଗ୍ରାଇଣ୍ଡିଙ୍ଗ କରିଛେ ଟିକେ ଅଏଲ୍, ଆଉ ତାରପରେ ଇଟା କରିଛେ ବି ଅଦା ଲେସୁନ୍ ତ ଦେବା, ମଗଜ ଆଉ ପୁସ୍ତକ ବି ପରି ଛତି ଦେବା। ତ ଭୁଜି ଏଥି ଯେନ୍ତା ରାନ୍ଧସନ୍ ହେ ଷ୍ଟାଇଲ୍ ନୁ ରାନ୍ଧମି ବେଲେ। ଆଉ ତାରପରେ ଫିର୍ ମଟନ୍ ବି ଆନି ଯାଇଛନ୍। ତ ମଟନ୍ ଆନଲେ ଯେ ଏତେ ବେକାର ଲାଗଲା ଯେ ନା କହୁନ, ଆଉ ଏନ୍ତା ଲାଗ୍ସି ବୋଲିକରି ମୁଇଁ ନାଇଁ ଜାନି ରେ ବୁଆ। ଯାହା ଲାଗଲା ଯେ ନା କହୁନ, ଫିକି ନେଲୁ ପୁରା, ବିଲକୁଲ ବି ଖାଇ ନାଇଁ। ତ କାଁ କର୍ମା? ତ ରାନ୍ଧଲାନ ନି ସିଆଡ଼େ ଛତି, ଆଉ ଏଇଟା ମୁଇଁ ମାଂସ ଲାଗି ଇଟା ସବୁ କରିନେଲି। ଆଉ ଏଇଟା କେନ୍ତା ମାଂସ ଆଇଛେ କି ନି, ପୁରା ସେଟା ବାସିଟା ଦେଇଥିଲା କି କେନ୍ତାଟା ଦେଇଥିଲା, କେତେ ଭଲ୍ କରି ଜାନିଥିଲି। ଆଉ ଏଇଟା ମସଲା ମସଲି ସବୁ ଗ୍ରାଇଣ୍ଡିଙ୍ଗ କରିକି ଜାନିଥିଲି। ଆଉ ଏଇଟା ଭିଡ଼ିଓ କରିଥିଲି ବୋଲିକରି ଦେଇ ନଉଛେ। ଆଉ ମାଂସ ତ ଯାହା ଲାଗଲା ନା କହନ, ବାକି ଭିଡ଼ିଓ ଦେଖବାର୍କେ ମନ୍ ନା ଲାଗୁଥେ, ଫେର୍ ବି ଭିଡ଼ିଓ କରିଥିଲି ବୋଲିକରି ଦେଇ ନଉଛେ। ଆଉ ନାଇଁ ଆନବାର୍ କଥା ଏନ୍ତା ମାଂସ ମୁଂସା, ଦେଖିକରି ଆନବାର୍ କଥା। ଦେଖିକରି ବେଲେ ସମସ୍ତେ ବୋଲେ ଘିନି କରି ନଉଥିଲେ ବେଲେ ଇଏ କାଣା ଜାନବେ। ଆଉ ଆମର୍ ଇ ଛକର୍ ମାଂସ ଆନଲେ ଭଲ୍ ହେସି, ବାକି ଗୋଡ଼ଭଗା ଯାଇଥିଲେ ବେଲେ ଗୋଡ଼ଭଗାନୁ ବି ତ ଭଲ୍ଟା ଦଉଥିବେ। ଆଉ ଘିନି କରି ଆନି ଆସି ବେଲେ ଆଉ ଯେନ୍ ମାଂସ କିନି ସିଝବାର୍ଟା ବି ସିଝିଥିଲା, ବାକି ସେଟା କିନି କେନ୍ତା ଗୁଟେ ଖେର୍ଖେସ୍ ଖେର୍ଖେସ୍ ଲାଗେ। ଚାବବ ବେଲେ କିନି ପୁରା କାଣା ଗୁଟେ ରବର୍ ଚାବଲା ବାଗିର୍ ଲାଗେ। ଆମେ ବିଲକୁଲ ବି ନା ଖାଇ, ଆଉ ଫିକି ନେଲୁ ହେନ୍ତା କରି ସେଟାକେ। ଆଉ ସେ ଝୋଲ୍ ଟିକେ ଟିକେ ବି ଖାଇଲେ, ତଥାପି ବି ଉସ୍କଟେ ଉସ୍କଟା ଖାଇଲେ ଭଲ୍ ନାଇଁ ଲାଗେ। ଦିହି ପା ନସ୍ବା ଆଉ ନାଇଁ ଖାଉଁ ବୋଇଲି ମୁଇଁ, ଆଉ ପୁରାପୁରି ଫିକି ନେଲୁ। ଏତେ ବାଧିଗଲା ଯେ ନା କହୁନ କେଁ। ଆମର୍ ବାବୁ କେତେ ଶୋକ୍ କରସି, ଆଉ ତାର୍ ଲାଗି ବୋଲିକରି ଆନିଥିଲି, ବାକି ଦେଖବାର୍ ଲାଗି ଭଲ୍ ଦିଶୁଥିଲା। ଆଉ ରାନ୍ଧଲା ଖାଇଲା ବେଲେ ଏତେ ଅସ୍କର ଲାଗଲା ଯେ ନା କହୁନ। ତ କାଁ କର୍ମା, ଯେନ୍ଟା ହେବାର୍ ଥିବା ହେସି। ଦେଖୁନ୍, ବଢ଼ିଆ ଦିଶୁଛେ, ବାକି ଏଇଟା ଏତେ ଏନ୍ତା ଲାଗଲା ଯେ ତାର୍ ବାପା ବୋଇଲେ ଏଇଟା ବହୁତ୍ ବୁଢ଼ାଟା ଗୁଟେ କାଟିଥିବା କି କାଣା କାଣା କରିଥିବା ଯେ କି ଜାନି ବୋଇଲେ। କହେମି ବୋଇଲେ କାଣା କହେଲେ ଲାଭ୍ ଅଛେ, ନା କହେବ, ଥାଇ ତ 200-250 ଟଙ୍କା ଲାଗି ବୋଇଲି ମୁଇଁ। ଆଉ ଶ୍ରାବଣ ମାସ୍ ହେବା କାଲିଠାନୁ, ତ ଖାଇ ପିଇ ନା ବନେ, ଆଉ ଖାଏମା ବୋଇଲେ ଆଉ ଶୋକ୍ କରିକି ଯାଇଥିଲି, ତ ହେନ୍ତା ହେଲା। ଆଉ କାଁ କର୍ମା, ସବୁଦିନ ସମାନ ନାଇଁ ଯାଏ। ଆଉ ଏଇଟା ରାନ୍ଧବାର୍ ଲାଗି ଏଥି ପାଏନ୍ ବସେଇ ନେଇଥିଲି। ଆଉ ଏଇଟା ଯେନ୍ତା ମାଂସ ଲାଗଲା, ଏଥି ରେସିପିଟା ଦେଖାବାର୍କେ ବିଲକୁଲ ବି ଭଲ୍ ନାଇଁ ଲାଗ୍ବା। ତ ଦେଖୁନ୍, ଆଉ ଏଇଟା ମୁଗ୍ ଦାଏଲ୍ ଲଗେଇଛେଁ, ନୁହେଁ ପରଝେଁ, ତାର୍ପରେ ଫେର୍ ଏଇଟା ମାଂସକେ ଏଇଥି କରିନଉଛେଁ, ଆଉ ଛତି ରନ୍ଧା ହେଇଛେ। ଆଉ ଏନ୍ତା ହଉଛେ ଘର୍ ମାନକେ କଥା। ତ ରଥଯାତ୍ରାର ବାହୁଡ଼ାର ବି ଟିକେ ଭିଡ଼ିଓ ଥିଲା, ସେଟା ବି ନାଇଁ ଦେଇନ। ଆଉ ଏଇଟା ବାରିଆଡ଼େ ଏନ୍ତା କାମ୍ କବାର୍ ଟିକେ ଟିକେ ଲାଗ୍ଲା, ଆଉ ଟିକେ ଟିକେ ଟାଇମ୍ ପାଇଲେ କେତେବେଲେ କେନ୍ତା କରିଥିସୁଁ ଆମେ, ଜଗେଇ ଜୁଗା ନେଇଥିଲେ ପଛେ ଫଲବା ନ ବୋଲିକରି। ଆଉ ଦେଖୁନ୍, ମୁଇଁ ଜାନିଥିଲି ଦାଏଲ୍, ଛତି, ଆଉ ଏଇଟା ନି ମାନେ ତାକର୍ ତାକର୍ ବାଢ଼ୁଛନ୍, ଆଉ ତାର୍ପରେ ସବିତା ଅଟକିଛେ ମାଂସ ନୁହେଁ ହଏ ବୋଲିକରି। ତ ଏଇଟା ଭିଡ଼ିଓକେ କିନ୍ଦ୍ରେ କୁନ୍ଦ୍ରା କରି କରି କରିନେଇଛନ୍। ଆଉ ଦେଖୁନ୍, ତ ମାଂସ ତୁନ୍ ବେଲେ ଯାହାକେ ହଉ ତ ବହୁତ ଇଟା ଲାଗ୍ସି। ଆଉ ନା ଆନୁଥାଇ ଆମେ ବହୁତ ଦିନୁ, ଇଟା ଆମର୍ ଇନୁ ରଥ ରୁଥା ହଉଥିଲା, ମହାପୁରୁ ଥିଲେ ବୋଲିକରି, ବେଲେ ଆନଲେ ଯେ ସବୁ ବେକାର ହେଲା। ତ ଏଟା ଫିର୍ ମୁଇଁ ବାଢ଼ି କରି ଦଉଥିଲି ଖାଇବାର୍ ଲାଗି, ହରବରି ଥିଲାନ, ଆରୁ ବିଲକୁଲ ଭଲ୍ ନାଇଁ ଲାଗଲା ବଏଲା, ଆଉ ଛାଡ଼ିଗଲା ଯେ ମନ୍ ନାଇଁ ଲାଗଲା। ଆଉ ଝୋଲ୍ ଟିକେ ଇଟା ଦେଇଥ ବଏଲା, ଭାତେ ଦେଇଥିଲି ବି, ଆଉ ନାଇଁ କରନ। ତ କାଁ କର୍ମା, ଜାଣା ହେବାର୍ ଥିସି ତ ହେସି। ଆରୁ ଯେନ୍ ମାନେ ବି ମାଂସ ଆନସନ୍, ଦେଖି ଦୁଖା କରି ଆନବେ, ଆପଣମାନଙ୍କୁ କହୁଛେ। ଆଉ ଥରେ ବି ଆମେ ଆନିଥିଲୁ ଯେ ଏନ୍ତା ହେଇଥିଲା, ସେଟା ଆନିଥିଲେ ସେ କଣ୍ଟାପାଲିନୁ। ଆଉ ମୁନଗା ଶାଗ୍ ବି ଇଟା ଆନିଥିଲି, ମୁନଗା ଶାଗ୍ ଆମର୍ ଇ ବାଟର୍ଟା। ତ ଭିଡ଼ିଓଟା ବେଶୀ ଲମ୍ବା ନା କରୁନ, ଆଉ ଏନ୍ତା ଥିଲା ଭିଡ଼ିଓ। ଆଉ ଯଦି ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର କରବ, ଆଉ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛ ଟିକେ ଟିକେ ସବସ୍କ୍ରାଇବ୍ ବି କରିନେବ। ତ ଆଜିର ଭିଡ଼ିଓଟା ଇନୁ ରଖମା, ଦେଖାମା ଫିର୍ ଆଉ ଗୁଟେ ଭିଡ଼ିଓରେ। ବାଏ।